ଡାକବାର୍ ନି, କେହି ଡାକବାର୍ ନି, କେଁ କରି? ଡାକୁଛୁ ଆଜି, ଡାକୁଛୁ, ତିନି ମା ଆଜି ଡାକୁଛୁ, ଜଣେ ଅଧେ ନାଇଁ। କେବେ ଆସୁଛି ଦେଖୁଛି। ଭଲ୍ ଆସୁଛି, ଭଲ୍ ଆସୁଛି। ଏ ଦେଖ, ଏ ଦେଖ। ଇ ଦେଖ, ଦେଖ, ଏ ଦେଖ। ଭିଡିଓ, ଭିଡିଓ କରୁଛି। और सुहा ब्लॉग में आप लोगों का स्वागत है। ଫେର୍ ଗୁଟେ ଅଲସୁହା ବ୍ଲଗ୍‌ରେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ତମକୁ ମାନଙ୍କୁ ସ୍ୱାଗତ କରୁଛେଁ। ଖାଇ ପିଇ ସାରନୁ ବେଲା ନିକେ। ବେଲେ ମନେ ହଦରା ଲାଗୁଥିଲା। ବେଲେ ରୁମ୍ ଭିତରେ ଶୁଇ ଶୁଇ ସେ ଭିତରେ ଖାଇ ପିଇକରି ପୁରା ବୋର୍ ଲାଗିଥିଲା ନ। ବେଲେ ଭାବଲୁ କି ନାଇଁ, ବାହାରକେ ଟିକେ ଯାଉଁ। ଆଉ ଭଟାନୀ ଛାତ ପୁରା ମାନେ ଏନ୍ତା ମାହୋଲ କରି କିନା ଧୁକା ପବନ ହଉଥିବା, ଭଲ୍ ଲାଗ୍‌ବା ବୋଲି ଆଇଲୁ। ବେଲେ ହେନ୍ତେ ବି କେନ୍ ସେନିକେ ଯାଇ ନା ହୁଏ। ତ ଭାବଲୁ ନାଇଁ, ଉପରେ ମାନେ ଧୁକା ପବନ ଟିକେ ଆସୁଛି, ଭଲ୍ ଲାଗ୍‌ବା ବୋଲି ଉପରକେ ଆଇଲୁ। ଏଟା ଶୁଇ ରହୁଛୁ। ମୋର୍ ସାଙ୍ଗ ଯେନ୍ଟା ଅଛି, ସେ ମୋବାଇଲରେ ଘରେ ଫୋନ୍ କରିଛେ, କଥାବାର୍ତ୍ତା ହଉଛନ୍। ଆଉ ମୁଇଁ ଇଟା ଟିକେ ପେନ୍ ପୁନା ଢୁକେ ମାରସି ଆଉ ଇଆଡ଼େ ଶୁଇଛେଁ। ଖାଉତା ଖାଲି, ମୁସ୍କି ଖାଇ ଖାଇ। ନେଚୁରାଲ ଫ୍ରେଶ ପବନ ଟିକେ ଆଉଛେ। ଦୁକାନ ଭିତରେ ସବୁବେଲେ ଭରି ହେଇକରି ରହିକରି ମାନେ ମୁଡ୍ କାନ୍ ଜାମ୍ ଜାମ୍ ଲାଗିଥିଲା। ହେଥିଲାଗି ବୋଇଲେ ଟିକେ ଉପରେ ପଟିଟେ ପାରିକରି ଉଞ୍ଜିଲା, ମସ୍ତ ପୁରା ଆନନ୍ଦ ଲାଗୁଛେ। ଇଏ ସୁକୁନ। ଆଉ ସିଆଡ଼େ ବାବୁଟା ଦେଖ, ଘରେ ଫୋନ୍ କରିଛେ, କଥାବାର୍ତ୍ତା ଟିକେ ହଉଛନ୍। ଆଉ ମୁଇଁ ଇଟା ବନଉଛେ ଯେ ସେ ଭିଡିଓ କଲ୍ କରି କରି ମତେ ଇଟା ତାର ଲାଇଭ୍ ଟେଲିକାଷ୍ଟ ଦେଖଉଛେ ନା। ଏ, କେତେବେଲେ ବାହାରମା? ଏ। କେନ୍ତା ହେଲା ରେ? କେତେବେଲେ ବାହାରମା ବୋ? କେତେବେଲେ ବାହାରମା ଦୁକାନ? କେନ୍ତା ହେଲା ଏଟା? ଏ। ହଁ। ଦୁକାନ କେତେବେଲେ ବାହାରମା? କେତେବେଲେ ବାହାରମା? ଆଦେ ବାହାରମା। ଏନ୍ତା ଶୁଇତା ବେଲେ କି ଶୁଇତି ତୁ ମସ୍ତ ମଜା ଲାଗୁଛି। ଭଲ୍ ଲାଗୁଛି ଶୁଇବାର୍ ଲାଗି। ମୁଇଁ ତ ପଢ଼ି ନାଇଁ ଯେ ପୁରା ପିଠି ପୁରା ସମାନ ଲାଗୁଛେ ପିଲା। ବସି ବସି ଯେନ୍ତା ଲାଗୁଥିଲା ଯେ ପୁରା ଉତ୍ସାହ ଲାଗୁଛେ ଦିହି ମୋର୍। ମତେ ବି ଟିକେ ବ୍ୟାକଗ୍ରାଉଣ୍ଡରେ ଆନ୍ ରେ। ଜୁହାର, ଜୁହାର। କାହିଁ ମଜା ସଜା ହେ ପୁରା, ଦୁକାନ ଖୋଲୁନା, କାହିଁ ଯାଇ ଆସୁନା କର। କମଲ ରେ ହାରେ ଉଠିକରି ଶୁଇନେଲା, କେନ୍ ଦୁକାନ ଖୁଲି ସିଧା 5 ବାଜତା। କାଁ କରିବୁ, ବାଧ୍ୟ ଯାଇକରି ଦୁକାନ ଖୁଲବାର୍ କେ ପଡ଼ବା ନା, ମାନେ ନା ଖୁଲଲେ ବି ନା ଚଲୁଛି। ଦୁଇଥର ଗଲି ନ। ଲେକିନ୍ ଏନ୍ତା ଶୁଇଲା ଝୋଡ଼ା ଲାଗତା। ଗଲା ମାସେ, ଇ ମାସେ ଆଗୋ ହେ, ଦି ମୋର୍ ଯାହା ବି ଦୁଇଥର ଭୁବନେଶ୍ୱର, ଆଉ ଥରେ ରାୟପୁର ଗଲି ନ। ଭାବୁଛେଁ ମୁଇଁ କି ଇନୁ ଆସିକରି ଏନ୍ତା ଖାନା ପିନାର ଭିଡିଓଟେ ବନାଲେ ଆଉ ପୁରା ଆଜି ଗଲା। ଏନ୍ତା ପଟି ପାରିକରି କ୍ୟାମ୍ପିଂ ଟାଇପ୍‌ର ବଢ଼ିଆ ଲାଗତା। ତାପରେ ଏଇଟା ଯଦି ସକ୍ସେସ୍ ହେବା, ଭଲ୍ ଲାଗ୍‌ବା, ଯେମିତି କେନ୍ ଖଡ଼ଗି ଗୁଟେ ନାହେଲେ ପାହାଡ଼ ତରାଇ କେନ୍ କେନ୍ ଯାଇକରି ଏନ୍ତା କ୍ୟାମ୍ପିଂ ଟାଇପ୍‌ର ଭିଡିଓ ବନାଲେ ମସ୍ତ ଲାଗତା ଭାବୁଛେଁ। ପହଲା ଇଟା ଅପଲୋଡ୍ କରସି, କେନ୍ତା ରେସ୍ପନ୍ସ ଆସୁଛେ ଦେଖୁଛେଁ। ତାପରେ ସେଟା ବନାମି, ସେଟା ପରେ ତାପରେ ଫେର୍ କ୍ୟାମ୍ପିଂ ବାଲା ବନାମି। ଓ ବାଦଲ ପାଗ ଯେ ପବନ ଟିକେ ହଉଛେ, ଖାଲି କମଲ ଗୁଟେ ଦରକାର ହେ। ଉଢ଼ି ମସ୍ତ ଗୁଟେ ଲାଗତା। ଆଉ ଚାର୍ଜ ପୁରା 100% ଅଛେ। ଆଉ କାହିଁ ନେଟୱାର୍କ ଟିକେ ଭଲ୍ ହଉଛେ। ବଢ଼ିଆ ମୁଭିଟେ ଲଗେଇ ଦେଇଛ। मौसम तो ऐसा हो रहा है कि दिल गार्डन गार्डन हो गया है। का बोलती हो? ମୋର୍ ପାର୍ଟନର ହେ ଦେଖ କେନ୍ତା କଥା ଲାଗୁଛେ ଯେ, ଘରେ ଫୋନ୍ କରିଛନ୍। ଓ, ସେ ଖେଲା ଢେକା ରହା ଦେଉଛି ରେ। ଇଆଡ଼େ ମସ୍ତ ଭିଉ ଆଉଛେ। ନଡ଼ିଆ ଗଛ ଅଛେ। ହେଦିରେ ଇଆ କାଣା ହାରଭେଷ୍ଟର ଗୁଟେ ଅଛେ ରେ, ହାରଭେଷ୍ଟର ଟେ, ସେ ଶାଗୁଆ ଘରଟେ। ହେଟା କେଜି ରେ।